ଶ୍ରୀକୃଷ୍ଣ ବୋଲିଦେଲେ ନାଇଁ ହୁଏ। ବୋଇଲେ ଶ୍ରୀକୃଷ୍ଣ ତିନି ଅକ୍ଷର ଗୋଟେ ଗୋଟେ କରି କହବାର ପଡବ। ବାସ୍, ବାସ୍। ହଁ, ହଁ। ଆଏ ଶ୍ରୀ ଅକ୍ଷରେ ସତ୍ୟ ଭକ୍ତବନ୍ତ ସୁତା ସୁତ ଯେ, ବନ୍ତ ସୁତା ସୁତ। ଆଗେ ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟେ ହେଲେ ଜାତ ଯେ। ଆଗେ ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟେ ହେଲେ ଜାତ ଯେ। ଶ୍ରୀ ସତ୍ୟରେ ହେ ବିଷ୍ଣୁ, ଶ୍ରୀ ସତ୍ୟରେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ। ଶ୍ରୀ ସତ୍ୟରେ ହେ ବିଷ୍ଣୁ, ଶ୍ରୀ ସତ୍ୟରେ। ସଖେ, ଶ୍ରୀ ଅକ୍ଷରେ ସତ୍ୟ ଭକ୍ତବନ୍ତ ସୁତା ସୁତ। ଆଚ୍ଛା, ଆଚ୍ଛା। ସତ୍ୟ ଭକ୍ତଙ୍କର ସୁତା ହେଲେ ଭଗବତୀ, ଭଗବତୀଙ୍କର ସୁତ ହେଲେ ଭଗବାନ ବିଷ୍ଣୁ। ବାସ୍, ବାସ୍। ସେଇ ଭଗବାନ ବିଷ୍ଣୁ ଏହି ପ୍ରାଣୀଙ୍କ ମଙ୍ଗଳ ପାଇଁ ଏହି ମର୍ତ୍ତ୍ୟ ମଣ୍ଡଳେ ଜନ୍ମ ହୋଇଥିଲେ ସଖା। ଜନ୍ମ ଗ୍ରହଣ କରିଥିଲେ। ଶ୍ରୀ ଗଲା, ତାପରେ କେନ୍ଟା ଅଛେ? ତାପରେ କୁ ଅକ୍ଷର ଅଛେ। ଆହେ କୁ ଅକ୍ଷରେ କୌଶଲ ରାଜା ସୁତା ସୁତ ଯେ, ରାଜା ସୁତା ସୁତ। କୁ ଅକ୍ଷରେ କୌଶଲ ରାଜା ସୁତା ସୁତ ଯେ, ରାଜା ସୁତା ସୁତ। ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟେ ହେଲେ ଜାତ ଯେ। ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟେ ହେଲେ ଜାତ ଯେ। ତ୍ରେତୟାରେ ଶ୍ରୀରାମ, ତ୍ରେତୟାରେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ। ତ୍ରେତୟାରେ ଶ୍ରୀରାମ, ତ୍ରେତୟାରେ। ସଖା, କୁ ଅକ୍ଷରେ କୌଶଲ ରାଜା ସୁତା ସୁତ। କୌଶଲ ଦେଶର ରାଜା ଥିଲେ କୌଶଲ। ଆଚ୍ଛା, ଆଚ୍ଛା, ଆଚ୍ଛା। କୌଶଲ ରାଜାଙ୍କର ସୁତା ହେଲେ କୌଶଲ୍ୟା। ହଁ, ହଁ। କୌଶଲ୍ୟାଙ୍କର ସୁତ ହେଲେ ଭଗବାନ ଶ୍ରୀ ରାମଚନ୍ଦ୍ର। ରାମଚନ୍ଦ୍ର। ସେଇ ଭଗବାନ ଶ୍ରୀ ରାମଚନ୍ଦ୍ର ଏହି ପ୍ରାଣୀଙ୍କ ମଙ୍ଗଳ ପାଇଁ ଏହି ମର୍ତ୍ତ୍ୟ ମଣ୍ଡଳେ ଜନ୍ମ ହୋଇଥିଲେ ସଖା। ଓହୋ। ଶ୍ରୀ ଗଲା, କୁ ଗଲା, ତାପରେ କେନ୍ଟା ଅଛେ ରେ ବାବୁ? ତାରପରେ ଆସଲା ସ୍ନ। ତାପରେ ସ୍ନ ଅକ୍ଷର ଅଛେ। ଆଏ ସ୍ନ ଅକ୍ଷରେ ସୁରେଶନ ରାଜା ସୁତା ସୁତ ଯେ, ରାଜା ସୁତା ସୁତ। ସ୍ନ ଅକ୍ଷରେ ସୁରେଶନ ରାଜା ସୁତା ସୁତ ଯେ, ରାଜା ସୁତା ସୁତ। ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟେ ହେଲେ ଜାତ ଯେ। ଦେବଙ୍କ ମଙ୍ଗଳ ପାଇଁ ମର୍ତ୍ତ୍ୟେ ହେଲେ ଜାତ ଯେ। ଦ୍ୱାପରରେ ଶ୍ରୀକୃଷ୍ଣ, ଦ୍ୱାପରରେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ। ଭକତର କାମନାକୁ ପୂର୍ଣ୍ଣ କରିବାରେ ଯେ। ଦ୍ୱାପରରେ ଶ୍ରୀକୃଷ୍ଣ, ଦ୍ୱାପରରେ। ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ ରେ ମୁଇଁ ତ ଭାବ ରସିଆ, ଭାବ ରସିଆ, ଭାବ ରସିଆ। ଭାବ ରସିଆ ରେ ମୁଇଁ ତ ଭାବ ରସିଆ। ଯେତେ ନାଚି ମୁଇଁ ଗଲେ ସୋର୍ ନେ ପାବାର ସଖା। କଥାରେ ଅଛେ ରେ ବାବୁ, ମୋ ମାୟା ମତେ ଅଗୋଚର, କାହିଁ ଜାଣିବି ନର ଛାର। ବାସ୍, ବାସ୍। ହଁ। କିଏ ଡାକେ ଗୋବିନ୍ଦ, କିଏ ଡାକେ ଗୋପାଳ, କିଏ ଡାକେ ଭାବଗ୍ରାହୀ। ଭକତଙ୍କ ହିତ ଅବତାର ହେଲି ଏ ଦୁଷ୍ଟ ଦଳନର ପାଇଁ। ମୁନି ଋଷି ତପ କରି କରି ନାଇଁ ପାଏଲେ ମୋର ଭେଟ। ଭାବେ ବାନ୍ଧି ଦେଲେ ଅଭାବରେ ତୁଇ ଭାବରେ ଘେସି ନିକଟ। ଓଏ ଠାକୁଆଲା ମତେ ଗୋ, ଓଏ ଠାକୁଆଲା ମତେ। ଓଏ ଠାକୁଆଲା ମତେ ଗୋ, ଓଏ ଠାକୁଆଲା ମତେ। ସବରୀ ମା, ସବରୀ ମା, ସବରୀ ମା। ଭାବର ସିଆ ରେ ମିତା, ଭାବର ସିଆ। ଭାବର ସିଆ ରେ ମିତା, ଭାବର ସିଆ, ଭାବର ସିଆ, ଭାବର ସିଆ। ଏ ଭାବର ସିଆ ରେ ମିତା, ଭାବର ସିଆ। ସଖେ, ଆମର ଭାଗ୍ୟଶ୍ରୀ ମହିଳା ଦଣ୍ଡନୃତ୍ୟର ମ୍ୟାନେଜର, ଯେନ୍ଟା ମୋର ଭଞ୍ଜା, ସେମାନେ ଆସିକି କୃଷ୍ଣଙ୍କର ଅଭିନୟରେ 100 ଟଙ୍କା ପ୍ରାଇଜ୍ ଅର୍ପଣ କରିଛନ୍ତି। ସେହି ମାତାରାଣୀ, ସେହି ମା ଭୈରବୀ ମାତା ତାକୁ 120 ବର୍ଷ ଆୟୁଷ ଦଉ, ଆନନ୍ଦେ ଗାବାର। ସେଇ ମା ଦକ୍ଷିଣ ଛତ୍ର ଗୁଡ଼ି ଘଣ୍ଟ ଗୁଡ଼ି ରଖିଥିବ, ଆନନ୍ଦେ ଗାବାର। ସେଇ ରାଧା କୃଷ୍ଣଙ୍କର ଆଶୀର୍ବାଦ ସଦା ସର୍ବଦା ଥାଉ, ଆନନ୍ଦେ ଗାବାର। ମୋର୍ ନାଁ ହେଲା କେ? ବେଲେ ଇଟା ତୁମର ନାଁ? କେନ୍ ନାଁ ପଚରିଥିଲ? ଇ ନାଁ ନି ଚଲେ। ବଲେ ଅରିଜିନାଲଟା କହବାର ପଡ଼ବା। ଆରେ ଅରିଜିନାଲ ବାଲା କହ। ମୋର୍ ନାଁ ଶ୍ରୀକୃଷ୍ଣ। ହେଁ? ମୋର୍ ନାଁ ଶ୍ରୀକୃଷ୍ଣ। ସଖା, ଶ୍ଲୋକାକ୍ଷରେ ସୁରେଶନ ରାଜା ସୁତା ସୁତ। ସୁରେଶନ ରାଜାଙ୍କର ସୁତା ହେଲେ ଦେବକୀ, ଦେବକୀଙ୍କର ସୁତ ହେଲେ ଭଗବାନ ଶ୍ରୀକୃଷ୍ଣଚନ୍ଦ୍ର। ସେଇ ଭଗବାନ ଶ୍ରୀକୃଷ୍ଣଚନ୍ଦ୍ର ଏହି ପ୍ରାଣୀଙ୍କ ମଙ୍ଗଳ ପାଇଁ ଏହି ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇଥିଲେ ସଖା। ଆଏ ଶ୍ରୀକୃଷ୍ଣ ତିନି ଅକ୍ଷର ସମ୍ପୂର୍ଣ୍ଣ ହୋଇଲା ଯେ, ସମ୍ପୂର୍ଣ୍ଣ ହୋଇଲା। ହୀନ ଭାଗରଥୀ ଏ ଗୀତରେ ଲେଖିଲା ଯେ, ହୀନ ଭାଗରଥୀ ଏ ଗୀତରେ ଲେଖିଲା ଯେ, ଚକା ଡୋଲା ଏ ହରି ଚକା ଡୋଲା। ଏ କଲି ଯୁଗେ ମୌନ ଅବତାରିଲା ଯେ, ଏ କଲି ଯୁଗେ ମୌନ ଅବତାରିଲା ଯେ, ଚକା ଡୋଲା ଏ ହରି ଚକା ଡୋଲା। ହରି ଏକ ଦିନ କଲେ ନନ୍ଦ ନନ୍ଦନ ନିଜ ପୁର ପଲଙ୍କରେ ଶୟନ। ଏ ଗୋପ ନାରୀ ସଙ୍ଗେ ରମିବା ପାଇଁ, ଏ ଗୋପ ନାରୀ ସଙ୍ଗେ ରମିବା ପାଇଁ, ଏ ରଙ୍ଗେ ରଙ୍ଗା ଅବତାର ଲଇଛେ ଆଜ ଯାଏ ଗୋପ। ଅବଶ୍ୟ ନାଗିଲେ ରାଧିକାର ତୁଲ ଭାବୁଛି ମୁଁ ଭାବୁଛି। ଏ କରି ବୈରାସ କେଲି ମୁଁ ଭାବୁଛି। ସଖେ, ଆମେ କାର୍ ଠାନ୍କେ ରାଧା ମାଇକର କେନ୍ଦି ପାରବେ? କାହାନି ଖେଲିମା? କାଣା କଲେ ବୁଝଛ? ରୂପାପୁରେ ତୁତି ବୁଢ଼ୀ ବଲେ ମାଇକିନାଟେ ଅଛନ୍। ହେମାନକେ ଡାକଲେ ସବୁ କବାର ହେବାରେ ବୁଆ। ତୁତି କହିଲେ କେନ୍ସି କାମ ନାଇଁ ହୁଏ। ହଁ, ହଁ। ଏକଲାର ହେକଲା ବୋଲସନ୍। ହଁ, ହଁ। ଯୋଡ଼ିକେ ଘୋଡ଼ିଲେ କେନ୍ସି କାମଟେ କରି ନାଇଁ ପାରେ। ଠିକ କହୁଛୁ। ହରିଏ ପୁଣି ମନେ ବିଚାରନ୍ତି ଶ୍ରୀପତି, ଗୋପୀମାନେ ମତେ ଚିହ୍ନି ନାହାନ୍ତି। ମତେ କହିବାକୁ ମାଡ଼ଇ ଲାଜ, ଏ ମତେ କହିବାକୁ ମାଡ଼ଇ ଲାଜ। ଏମନ୍ତ ବିଚାରି ଦେବାଧିରାଜ ଦୂତୀକୁ ମନେ ଅଛି। ଆସ ଆସ ସହିତ ପ୍ରସାଦେ ମୁଇଁ ଦୂତୀକେ ଗୋ ଦୂତୀକେ। ଲମ୍ବି ବଇ ଗୋପବାଲି ରେ ସଜନୀ। ଆସରେ ଗୋପର ଲମ୍ପଟି ନାରୀ, ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ଏ ସ୍ୱର୍ଗର ବାରତା ତାହାଙ୍କୁ ଜଣା। ଏ ସ୍ୱର୍ଗର ବାରତା ତାହାଙ୍କୁ ଜଣା। ଗୋପ ଭଲ ମନ୍ଦ ତୁମକୁ ଜଣା। ମୋହନେ ଆସ, ଆସ ଆସ ସହିତ ପ୍ରସାଦେ ମୁଇଁ ଦୂତୀକେ ଗୋ ଦୂତୀକେ। ଏ ଲମ୍ବି ବଇ ଗୋପବାଲି ରେ ସଜନୀ। ଦୂତୀ ଘୋଡ଼ିଲେ କେନ୍ସି କାମ ନାଇଁ ହୁଏ ରେ ବାବୁ। ଯୁଡ଼ିକେ ଘୋଡ଼ିଲେ କେନ୍ସି କାମଟେ ଆମେ କରି ନାଇଁ ପାରୁ। ଧନ ମାଲିକେ ମୁଇଁ ଦେଖଲା ଦିନୁ ଗୋ। ଏ ମୋର ନଥ ପିନ୍ଧିକେ ମୁଇଁ ଦେଖଲା ଦିନୁ ଗୋ। ରାଧା ମାଇକେ ମୁଇଁ ଦେଖଲା ଦିନୁ ମୁଇଁ ହୋଇଗଲି ନା ଦିବାନା ରେ ସୁନା। ମୋର ରାନୀ, ମୋର ଧନ, ଆସରେ ମୋର ଦୂତୀ ନବୀନା। ଦେଖ ତ ଦୂତୀ ଘରେ ଅଛନ୍ ଟିକେ, ଦେଖ ତ ଟିକେ। କେନ୍ଟା, କେନ୍ଟା? ହେଟା କେନ୍ଟା ଦୂତୀ ରେ? ଧନ ମାଲିକେ ମୁଇଁ ଦେଖଲା ଦିନୁ, ରାଧା ମାଇକେ ମୁଇଁ ଦେଖଲା ଦିନୁ ମୁଇଁ ହୋଇଗଲି ନା ଦିବାନା ରେ ସୁନା। ଆସରେ ମୋର ଦୂତୀ ନବୀନା। ସଖା, ରାଧା ମାଇକେ ମୁଇଁ ଦେଖଲା ଦିନୁ ଗୋ। ସୁନା ଗୋରିକେ ମୁଇଁ ଦେଖଲା ଦିନୁ ଗୋ। ନଥ ପିନ୍ଧିକେ ମୁଇଁ ଦେଖଲା ଦିନୁ ହୋଇଗଲି ନା ଦିବାନା ରେ ସୁନା। ମୋର ରାନୀ, ମୋର ଧନ, ଆସରେ ମୋର ଦୂତୀ ନବୀନା। ଆସରେ ମୋର ଦୂତୀ ନବୀନା। ରାଧା। ସଖା, ଆ ଡେବ୍ରି ନାକେ ତାର ଗୁଣାଟେ ପିନ୍ଧିଛେ, ମୁକେ ଯାଉଥା ବେଟି ଗୋ ଧନ, ମୁକେ ଯାଉଥା ବେଟି। ମତେ ଦେଖି କରି ହସି ଦେଲା ବେଲ, ନାଇଁ ପାରୁଛେ ମୁଇଁ ଟାକି ଗୋ ରାନୀ, ନାଇଁ ପାରୁଛେ ମୁଇଁ ଟାକି। ଦେବୀ ନାକେ ତାର ଗୁନାଟେ ପିନ୍ଧିଛେ, ମୁହଁକେ ନେଉଥା ବେଟି ଗୋ ସୁନା, ମୁହଁକେ ନେଉଥା ବେଟି। ଆରେ ଦେଖି କରି ସତେ ହସି ଦେଲେ ବେଲ, ନାଇଁ ପାରୁଛେଁ ମୁଇଁ ଡାକି ଗୋ ସୁନା, ନାଇଁ ପାରୁଛେଁ ମୁଇଁ ଡାକି। ସୁନା କି ରୂପା ଯଦି ତାର ଗଢ଼ା ଯେ, ସୁନା କି ରୂପା ଯଦି ତାର ଗଢ଼ା ଯେ। ସଖେ, ଆଜି ମାଇ ଘରେ ଯମୁନାକେ ପାନି ନେଇ ଯାଇଥିଲେ। ହଁ, ହଁ। ମୁଇଁ କଦମ ତଲେ ଲୁଚକାଲି ଖେଲୁଥିଲି। ଆଚ୍ଛା, ଆଚ୍ଛା। ଯେତେବେଲେ ମାଇ ଘରେ ଯମୁନାନୁ ପାନି ଧରିକିରି ଚାଲି ଆସୁଥିଲେ ରେ ବାବୁ। ହଁ, ହଁ। କେନ୍ତା ଦିଶୁଥିଲେ ଦେଖ ତ। କେନ୍ତା? ସୁନା କି ରୂପା ଯଦି ତାର ଗଢ଼ା ଯେ, ସୁନା କି ରୂପା ଯଦି ତାର ଗଢ଼ା ଯେ, ଏ ମୋର୍ ତ ମନେ ଚିତ୍ତ ନା ବନା ରେ ସୁନା, ମୋର୍ ରାନୀ ଆସ ରେ ମୋର୍ ଦୂତୀ ନବୀନା। ରାଧା ମାଇକେ ମୁଇଁ ଦେଖଲା ଦିନୁ ଗୋ, ନଥ ପିନ୍ଧିକେ ମୁଇଁ ଦେଖଲା ଦିନୁ, ହୋଇଗଲି ନ ଦିବାନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍ ଦୂତୀ ନବୀନା। ଯେତେବେଲେ ମାଇ ଘରେ ଯମୁନାନୁ ଚାଲିଲେ ରଥ, ମୋର୍ ପୁଅ ଆଏଲା ଟିକେ। ସଖା, ଆରେ କାଣା ମାକିତା ଯଦି ଗୁଟା ତାର ମୋର୍ ବାସନା ଯାଏ ଚହଟି ଗୋ ରାନୀ, ବାସନା ଯାଏ ଚହଟି। ଚମ୍ ଚମ୍ ବାଜେ ତାର ଗୁଡ଼ ପାଁଜଲ, ମୋର୍ ଧକ୍ ଧକ୍ କରୁତା ଛାତି ଗୋ ସୁନା, ଧକ୍ ଧକ୍ କରୁତା ଛାତି। ଏ କାଣା ମାକିତା ଯଦି ଗୁଟା ତାର ବାସନା ଯାଏ ଚହଟି ଗୋ ସୁନା, ବାସନା ଯାଏ ଚହଟି। ଏ ଚମ୍ ଚମ୍ ବାଜେ ତାର ଗୁଡ଼ ପାଁଜଲ, ମୋର୍ ତ ଧକ୍ ଧକ୍ କରୁତା ଛାତି ଗୋ ସୁନା, ଧକ୍ ଧକ୍ କରୁତା ଛାତି। ତାକେ ନାଇଁ ପାଏଲେ ମରା ଖାଇମି, ମରା ଖାଇମି, ମରା ଖାଇମି। ସଖା, ଦେଖଲା ବେଲେ ମୋର୍ ମନଟା ହେନେ ପଡ଼ି ଯାଇଛେ ନ। ତାକେ ଯଦି ନାଇଁ ପାଏଲେ ମରା ଗୁଲି ଖାବାର୍କେ ପଡ଼ବା। ତାକେ ନାଇଁ ପାଏଲେ ମରା ଖାଇମି, ମରା ଖାଇମି, ମରା ଖାଇମି। ସଖା, ଇଟା ବିପିନର ଇ ଭାବନା ରେ ସୁନା, ଆସ ରେ ମୋର୍ ଦୂତୀ ନବୀନା। ରାଧା ମାଇକେ ମୁଇଁ ଦେଖଲା ଦିନୁ ଗୋ, ସୁନା ଗୋରୀକେ ମୁଇଁ ଦେଖଲା ଦିନୁ, ହୋଇଗଲି ନା ଦିବାନା ରେ ସୁନା, ମୋର୍ ରାନୀ, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍ ଦୂତୀ ନବୀନା। ସଖା, ଦୂତୀ ଗଲେ ଆସିଲେ ବଲବୁ ରେ ବାବୁ।